ଥକି ଯାଉଛେ। ସୂର୍ଯ୍ୟ ମଣ୍ଡଳ। ସୂର୍ଯ୍ୟ ମଣ୍ଡଳରେ କେତେଟା ଗ୍ରହ ଅଛନ୍? ଆଠଟା। ଆଗ ନଅଟା ଥିଲା, ଏବେ ଆଠଟି ଗ୍ରହ। କାଣା କାଣା? ମନେକର ଆମେ ଏଟାକେ ଧରିନୁ, ଏଟା ସୂର୍ଯ୍ୟ। ସୂର୍ଯ୍ୟର ପାଖେ କେନ୍ ଗ୍ରହ ଅଛେ? ବୁଧ। ମନେକର ଏଟାକେ ଧରିଦୁ, ଏଟା ହେଲା ବୁଧ। ତାପରେ, ହେଁ? ଶୁକ୍ର। ଶୁକ୍ର। ତାପରେ ଏଟା ପୃଥିବୀ, ଆମର ଗ୍ରହ। ପୃଥିବୀ ମାତା। ତାପରେ ମଙ୍ଗଳ। ହଁ କି ନି? ତାପରେ ମଙ୍ଗଳ ପରେ ବୃହସ୍ପତି। ତାପରେ ଶନି। ତାପରେ ୟୁରେନସ୍। ୟୁରାନସ୍। ତାପରେ ନେପଚୁନ। ନେପଚୁନ। ପହେଲା ସୂର୍ଯ୍ୟ, ସୂର୍ଯ୍ୟ ଚାରିଆଡେ କେନ୍ କେନ୍ ଗ୍ରହ ବୁଲୁଛନ୍? ପୁରା ପାଖେ ବୁଧ, ତାପରେ ଶୁକ୍ର, ପୃଥିବୀ, ମଙ୍ଗଳ, ବୃହସ୍ପତି, ଶନି, ୟୁରେନସ୍, ନେପଚୁନ, ଆଉ ଗୋଟେ ଥିଲା ପ୍ଲୁଟୋ, ଯେନ୍ଟା କି ଏବେ ଆଉ ଗ୍ରହ ଭିତରେ ନି ଆବାର୍ ନା। କାଏଁ ଯେ ପୁରା ବାକି ଗ୍ରହ ମାନେ ଯେନ୍ ପ୍ରକାରେ ବଡ ଥିସନ୍ ନି କେଁ, ସେଟା ପୁରା ତାର ଆକାର ବି ବହୁତ ଛୋଟ ଥିଲା, ଆଉ ତାର ଓଜନ ବି ବାକି ଗ୍ରହ ଅପେକ୍ଷା କମ ଥିଲା, ଆଉ ସୂର୍ଯ୍ୟନୁ ବହୁତ ଦୂରେ ବି ଥିଲା, ହେଥିଲାଗି ବୋଲିକିନା ତାକେ ଘୁଚେଇ ଦେଲେ। ସୂର୍ଯ୍ୟ ଚାରିଆଡେ ସବୁ ଗ୍ରହ ମାନେ ଘୁରୁଛନ୍ କି ନି? ମୁଇଁ ତ ଇଟା ଅଧା ଫାଲ ବନେଇଛେଁ ନା, ଇଟା ପୁରା ଟୋଟାଲି ମାନେ କିନ୍ଦୁରୁଛନ୍ କି ନି, ନିଜର ନିଜର ଅରବିଟ ରେ ନିଜେ ନିଜେ ଘୁରୁଛନ୍। ତ ପୃଥିବୀ ଫେର କେନ୍ତା ଘୁରସି? ଇଟା ସୂର୍ଯ୍ୟ, ଇଟା ପୃଥିବୀ, ଏନ୍ତି ସିଧା ନି ଘୁରେ, ସେନ୍ତି ଏନ୍ତି କିନ୍ଦରି କିନ୍ଦରି କିନା ଘୁରସି କି ନି? ସେନ୍ତି କିନ୍ଦରି କିନ୍ଦରି କିନା ବୋଲେ ନିଜେ ଫେର, ଇଟା ହେଲା ସୂର୍ଯ୍ୟ। ହେଲା, ଏନ୍ତି ଥିସି ତ ସୂର୍ଯ୍ୟ, ଭାବିନି ଏନ୍ତି ଥିସି ବୋଲି। ସୂର୍ଯ୍ୟ ଚାରିପଟେ କିଏ ବୁଲୁଛେ? ପୃଥିବୀ। ସୂର୍ଯ୍ୟ ଚାରିଆଡେ ପୃଥିବୀ ବୁଲୁଛେ, ଆଉ ପୃଥିବୀ ଚାରିଆଡେ କିଏ ବୁଲୁଛେ? ଚନ୍ଦ୍ର। ଚନ୍ଦ୍ର କାହାର ଚାରିଆଡେ ବୁଲୁଛେ? ସେଟା ପୃଥିବୀର ଉପଗ୍ରହ ହେ କି ନି? ହେଥିଲାଗି ପୃଥିବୀର ଚାରିଆଡେ ଚନ୍ଦ୍ର ଘୁରୁଛେ। ସୂର୍ଯ୍ୟ ଚାରିଆଡେ ପୃଥିବୀ ଘୁରୁଛେ, ଆଉ ପୃଥିବୀର ଚାରିଆଡେ ଚନ୍ଦ୍ର ଘୁରୁଛେ। ସୂର୍ଯ୍ୟର ଟୁକରା ପୃଥିବୀ ଏ, ଆଉ ପୃଥିବୀର ଟୁକରା ଚନ୍ଦ୍ର ଏ। ଗୋଟେ ଜିନିଷ କେ ଫଟେଇ ଦେଲେ ଦୁଇ ତିନି ଟୁକରା ହେସି, ଗୋଟେ ବଡ ଟୁକରା ହେସି, ଗୋଟେ ସାନ ଟୁକରା, ହେନ୍ତି ବଡ ବଡ ଟୁକରା, ସାନ ସାନ ଟୁକରା। ତ ବଡ ବଡ ଟୁକରା ମାନେ ଯେନ୍ଟା ସବୁ ଗ୍ରହ ମାନେ, ଆର୍ ପୃଥିବୀ ନୁ ଗୋଟେ ଫାଲ ନୁ ଆର୍ ଗୋଟେ ଫାଲ ବାହାରଲା, ସେଟା ହେଲା ଚନ୍ଦ୍ର। ଯେନ୍ଥିର୍ ଲାଗି କି ସେ ପୃଥିବୀ ଚାରିଆଡେ ହିଁ ଘୁରସି, ଅଲଗା ଆଡେ ଆଉ ନାଇଁ ଯାଏ ନା। ଇଟା ପୃଥିବୀ, ଇଟା ଚନ୍ଦ୍ର, ଇ ଘୁରୁଛେ, ଘୁରୁଛେ ଚାରିଆଡେ, ହଁ କି ନି? ଇ ଘୁରଲା ବେଲେ ଇଟା ତ ତାର ଜାଗା ବଦଲିଲା କି ନି? ଗୋଟେ ଠାନେ ତ ନି ରହେ। ଇ ତ ଘୁରୁଛେ, ପୃଥିବୀ ବି ଘୁରୁଛେ, ପୃଥିବୀ ବି ଘୁରୁଛେ। ତାର ସେ ପୃଥିବୀ ଯେନ୍ ଆଡେ ଗଲେ ଚନ୍ଦ୍ର ତାର ଚାରିଆଡେ ଘୁରି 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 କରି ବୁଲୁଛେ। ଠିକ କେତେବେଲେ ଘୁରଲା ବେଲେ ଚନ୍ଦ୍ର ଇ ପାଖେ ରହିଯିବା କି ନି? ଇ ପାଖେ ରହିଯିବା ଚନ୍ଦ୍ର। ଘୁରି ଘୁରି ତ ଇ ପାଖେ ଆଏବା ନା। ତ ଇ ପୃଥିବୀ ଠାନେ, ଇଠାନେ ଯେନ୍ ପୃଥିବୀବାସୀ ଅଛନ୍, ଇଆଡେ ବାକି ଆଡେ ସୂର୍ଯ୍ୟ କିରଣ ପଡବା, ଇଆଡେ ଯେନ୍ ସୂର୍ଯ୍ୟ କିରଣ, ଇଟା ଚନ୍ଦ୍ର ତ ଢାପି ଦେବା ନା। ଇ ଜାଗାକେ ଚନ୍ଦ୍ର ଢାପି ଦେବା କି ନି? ତ ଇଠାନେ ଆଉ ପଡବା କେଁ? ପଡବା, କାଏଁ କି ସୂର୍ଯ୍ୟ ତ ପୁରା ପ୍ରବଳ ପରେ, ତାର ତ ରିଫ୍ଲେକ୍ସନ ହେଇକିନା ଉକିଆ ଦିଶବା ଏଖା। ବାକି ଆମକେ ଇଠାନେ ଯେନ୍ ଲୋକ୍ ମାନେ ଅଛୁଁ, ସେମାନକେ ଇ ଜାଗାର ସୂର୍ଯ୍ୟ ନି ଦିଶେ ନା। ଯଦି ଦୂରବୀକ୍ଷଣ ଯନ୍ତ୍ର ଥି ଯେନ୍ ଦେଖବେ, ଦୂର ଟେଲିସ୍କୋପରେ ଯେନ୍ ସାଇଣ୍ଟିଷ୍ଟ ମାନେ, ଆମେ ସିନା ନି ଜାନି, ଯେନ୍ ମାନେ ଉପରେ ସ୍ୟାଟେଲାଇଟ ଘୁରୁଛେ, ଯେନ୍ ବୈଜ୍ଞାନିକ ମାନେ ସବୁବେଲେ ଦେଖୁଛନ୍, ସେମାନେ ତ ଜାନୁଛନ୍ ନା ଯେ କେନ୍ ଠାନେ ଏବେ ପୃଥିବୀ ଅଛେ, ଆର୍ କେନ୍ ଠାନେ ଚନ୍ଦ୍ର ଅଛେ, ଆର୍ କେନ୍ ଠାନେ ବାକି ଗ୍ରହ ମାନେ ଅଛନ୍। ତ ତାର ଆଗରୁ ସେମାନେ ଜାନି ଯାସନ୍ ଯେ, ଆଗରୁ କହିଦେସନ୍ ଯେ ଆଜ୍ କାଲକେ ସୂର୍ଯ୍ୟ ପରାଗ ଅଛେ, ପହରଦିନକେ ଚନ୍ଦ୍ର, ହେନ୍ତି ଆଗରୁ କହିଦେସନ୍ କି ନି? ତ ସେମାନେ ଆଗରୁ କହିଦେସନ୍ ଯେ ଆମେ ଜାନସୁଁ ଯେ ଇଟା ସୂର୍ଯ୍ୟ ପରାଗ ବେଲେ କାଣା ଯେ ମଝିତି ପୃଥିବୀ ଆର୍ ସୂର୍ଯ୍ୟର ମଝିତି ଚନ୍ଦ୍ର ଆସି ଯାଏସି ବେଲେ ଇଠାନର ଲୋକେ ଡାଇରେକ୍ଟ ସୂର୍ଯ୍ୟ କିରଣ ନି ପଡେ ନା, ରିଫ୍ଲେକ୍ଟ ହେଇକିନା ପଡବା। ଇଆଡୁ ହେଇକିନା ରିଫ୍ଲେକ୍ଟ ହେଇକିନା ପଡବା। ଆର୍ ଇଠାନର ଲୋକେ ସୂର୍ଯ୍ୟ ଇ ଜାଗାଟା ମାନେ ନାଇଁ ଦିଶେ ନା। ଦିଶବା କେଁ? ଚନ୍ଦ୍ର ଢାପି ଦେଲା କି ନି? ଚନ୍ଦ୍ର ଢାପି ଦେଲା ବେଲେ ଆର୍ ଦିଶବା କେଁ? ତ ଚନ୍ଦ୍ର ଆମକେ ଯେହେତୁ ନାଇଁ ଦିଶି, ଇଠାନର ଲୋକେ ନାଇଁ ଦିଶି, ବେଲେ ଚନ୍ଦ୍ର ଢାପି ଦେସି ସୂର୍ଯ୍ୟର କିଛି ଅଂଶକେ, ବେଲେ ସେଟା ସୂର୍ଯ୍ୟ ପରାଗ ହେଇଯାଏସି। ଆରୁ ଯେତେବେଲେ ଚନ୍ଦ୍ର ଗ୍ରହଣ କାଣା? ଚନ୍ଦ୍ର ତ ବୁଲୁଛେ ନା, ବୁଲୁଛେ। ତ ଚନ୍ଦ୍ର ଗ୍ରହଣ କେନ୍ତା ହେଇକିନା ହଉଥିବା ଭାବ ଯେ ଆମର୍ ପୃଥିବୀ ଉପରେ ଯେନ୍ତା ସୂର୍ଯ୍ୟ କିରଣ ପଡୁଛେ, ଗୋଟେ ଜିନିଷ କେ ଟର୍ଚ ମାରଲେ ଆମେ ଦେଖି ପାରୁଛୁ କି ନି? ଟର୍ଚ ମାରଲେ ଦିଶେ, ଇଆଡେ ଦିନ ହେଇଛେ, ଯେନ୍ ଆଡେ ସୂର୍ଯ୍ୟ କିରଣ ପଡୁଛେ, ସିଆଡେ ଦିନ ହେଇଛେ, ଇଆଡେ ଅନ୍ଧାର ହେଇଛେ। ଯେତେବେଲେ ବୁଲୁଛେ ପୃଥିବୀ, ଯେନ୍ ଆଡେ ମୁହଁ ହେଲେ ସିଆଡେ ଉକିଆ ଦିଶବା କି ନି? ତ ଏବେ ଇଆଡେ ଉକିଆ, ଇଆଡେ ମନେକର ସୂର୍ଯ୍ୟ କିରଣ ପଡୁଛେ, ଇଆଡେ ଦିନ ହେଇଛେ, ହଁ, ଇଆଡେ ଦିନ ହେଇଛେ ଆର୍ ଇଆଡେ ରାତି ହେଇଛେ କି ନି? ବୁଝି ପାରୁଛ କି ନି? ତାପଛେ ଯେତେବେଲେ ଚନ୍ଦ୍ର ବୁଲୁଛେ, ଚନ୍ଦ୍ର ଉପରେ ବି ଟର୍ଚ ପଡଲା ବାକି ସୂର୍ଯ୍ୟ କିରଣ ପଡଲେ ଏଖା ଆମେ ଦେଖି ପାରୁଛୁ ଚନ୍ଦ୍ରକେ, ନି ହେଲେ ନାଇଁ ଦେଖି ପାରୁ। ଚନ୍ଦ୍ର ଉପରେ ବି ଟର୍ଚ ପଡଲା ବାକି ସୂର୍ଯ୍ୟ କିରଣ ପଡୁଛେ ବୋଲିକିନା ଆମେ ଚନ୍ଦ୍ରକେ ଦେଖି ପାରୁଛୁ, ନି ହେଲେ ନାଇଁ ଦେଖି ପାରୁ। ତ ଚନ୍ଦ୍ର ଇ ପାଖେ ରହିଲେ ବି ସୂର୍ଯ୍ୟ କିରଣ ପଡୁଛେ, ଦେଖି ପାରୁଛୁ। ଇ ପାଖେ ରହିଲେ ବି ଟିକେ ଟିକେ ପଡୁଛେ, ଆମେ ଦେଖି ପାରୁଛୁ। ଇ ପାଖେ ରହିଲେ ଟିକେ ପଡୁଛେ, ଆମେ ଦେଖି ପାରୁଛୁ। ଇ ପାଖେ ଯଦି ଚନ୍ଦ୍ର ରହେଲା, ସୂର୍ଯ୍ୟର ଆଉ କିରଣ ପଡୁଛେ କି? ନି ପଡବା ନାଇଁ ତ ପୃଥିବୀ ଚନ୍ଦ୍ରକେ ଢାକି ଦେଲା ନା। ସୂର୍ଯ୍ୟର କିରଣ ଯେନ୍ ପଡୁଛେ, ଏ ତ ପୃଥିବୀ ଢାକି ଦେଲା ନା, ଚନ୍ଦ୍ର ପ୍ରତି ଆର୍ ପହଞ୍ଚବା କେ? ନି ପହଞ୍ଚେ ନା। ବେଲେ ଆମକେ ଲାଗ୍ସି ଯେ ଇଟା ଯେତେବେଲେ ଗୋଟେ ସରଳ ରେଖାରେ ଚନ୍ଦ୍ର, ପୃଥିବୀ ଆର୍ ସୂର୍ଯ୍ୟ ରହେସନ୍, ସେଟା ଚନ୍ଦ୍ର ଗ୍ରହଣ ହେଇଯାଏସି, କାଏଁ ଯେ କି ଚନ୍ଦ୍ର ଆମକେ ଆଉ ନାଇଁ ଦିଶେ। ଆଉ ଯେତେବେଲେ ଚନ୍ଦ୍ର ମଝିଥି ରହେସି ଆର୍ ପୃଥିବୀ ଆର୍ ସୂର୍ଯ୍ୟ ସାଇଡ୍ ରେ ରହେସନ୍ ଆର୍ ଚନ୍ଦ୍ର ଢାକି ଦେସି ପୃଥିବୀକେ, ହେତ୍କି ବେଲେ ସୂର୍ଯ୍ୟ ପରାଗ ହେସି। ବୁଝଲ ନି? ତେମନକେ ସୂର୍ଯ୍ୟ ଭାବି ଦିଅ, ହେଲା। ଇଟା ସୂର୍ଯ୍ୟ, ହେଲା। ଇ ଟର୍ଚ ଲାଇଟ ସୂର୍ଯ୍ୟ ଏ ବୋଲି ଭାବି ଦିଅ, ହେଲା। ଆମର ଭାରତ କାହିଁ? ଏ ଦେ ଭାରତ, ହେଲା। ବେଲେ ଇଠାନେ ଏବେ ଦିନ ହେଇଛେ। ଏବେ ଇଟା ଆମର ଭାରତ ଦିନ ହେଇଛେ ବେଲେ ସକାଲ ପେଲା ବୋଲି ଭାବ। ହେଲା, ଏନ୍ତି ଇଆଡୁ ଘୁରୁଛେ। ଏବେ ଏଇଟା ଦେଖ, ସକାଲ ହେଲା, ଦିନ ହେଲା, ହେଲା କି ନି? ଏବେ ଯଦି ଦିନ ହେଇଛେ, ଇତାନୁ ଫେର ବୁଲବା, ଫେର୍ ସେ ଜାଗାକେ ଆଏବାର୍ ଲାଗି କେତେ ଟାଇମ ଲାଗବା? 24 ଘଣ୍ଟା। ବେଲେ ଇଟା ଗୋଟେ ଦିନ ହେଲା, ଗୋଟେ ରାଉଣ୍ଡ ଦଉଛେ, ସେତେବେଲେ କେତେ ଦିନ ହଉଛି? 365 ଦିନ ହଉଛେ। ହଁ। ଆର୍ ଭାବି ଦିଅ ଯେ ଇଟା ଚନ୍ଦ୍ର। ଚନ୍ଦ୍ର ଏ। ଇ କେନ୍ ଆଡେ ଘୁରୁଛେ? ପୃଥିବୀ ଚାରିଆଡେ ଏନ୍ତି ଘୁରୁଛେ। ଏନ୍ତି ପୃଥିବୀ ଚାରିଆଡେ ଘୁରୁଛେ। ତ ଯେତେବେଲେ ଇ ଚନ୍ଦ୍ର ଇ ମଝିକେ ଆଏଲା, ଇ ଜାଗା ସୂର୍ଯ୍ୟ କିରଣ ପଡୁଛେ କେଁ? ଇ ପାଖର ଲୋକ୍, ମନେକର ଭାରତରେ ହେଲା, ଇ ଭାରତର ଲୋକ୍ ସୂର୍ଯ୍ୟକେ ଦେଖି ପାରୁଛନ୍ କେଁ? ଇ ପାଖର ଲୋକ୍? ଇ ପାଖର ଲୋକ୍ ଆର୍ ସୂର୍ଯ୍ୟକେ ଦେଖି ନି ପାରବାର୍। ତାର ଅର୍ଥ ଇନର ଲୋକକେ ଲାଗୁଛେ ଯେ ଇଟା ସୂର୍ଯ୍ୟ ପରାଗ ହେଇଛେ ବୋଲିକି। ତାପରେ ଫେର୍ ବୁଲବା, ଫେର୍ ଇଆଡେ ଆସବା। ଇଟା ଦେଖ, ଇନ ଲାଇଟ ପଡୁଛେ ବେଲେ ଆମକେ ଚନ୍ଦ୍ର ଦିଶୁଛେ କି ନି? ଯେତେବେଲେ ଲାଇଟ ପଡୁଛେ, ଆମକେ ଚନ୍ଦ୍ର ଦିଶୁଛେ, ନି ଦିଶବାର୍ ନା? ଇଟା କୃଷ୍ଣ ପକ୍ଷ, ଶୁକ୍ଲ ପକ୍ଷ ଯେନ୍ ବଲସନ୍। ଫେର୍ ଦିଶଲା, ଫେର୍ 15 ଦିନ। ଇଟା ବୁଲବାକେ, ଚନ୍ଦ୍ରକେ ପୃଥିବୀ ଚାରିଆଡେ ବୁଲବାକେ ମାସେ ଲାଗବା। ତ ଇ 15 ଦିନ ଆମକେ ଦିଖସି ଚନ୍ଦ୍ର, ଆର୍ 15 ଦିନ ନାଇଁ ଦିଖେ କି ନି? କାଏଁ ଯେ କି 15 ଦିନ ଇଆଡେ ବୁଲସି। ତ ଯେତେବେଲେ ଇଆଡେ ଚନ୍ଦ୍ର ହେସି, ସୂର୍ଯ୍ୟ ନାଇଁ ଦିଖେ, ବେଲେ ଇଟା ସୂର୍ଯ୍ୟ ପରାଗ ହେଇଗଲା। ଆର୍ ଇ ଚନ୍ଦ୍ର ଯେତେବେଲେ ଇନ ରହେସି, ଆମକେ ଚନ୍ଦ୍ର ଦିଶବା କି? ଟର୍ଚ ପଡଲେ ସିନା ଦିଶୁଛେ, ଲାଇଟ ପଡବା ବେଲେ ସିନା ଦିଶୁଛେ, ନି ହେଲେ ଦିଶୁଛେ କି? ନି ଦିଶବା। ତ ଯେତେବେଲେ ପୁରା ଗୋଟେ ସରଳ ରେଖାରେ ରହେସନ୍, ସେଟା ହେଇଯାଏସି ଚନ୍ଦ୍ର ଗ୍ରହଣ। ବୁଝଲ? ଇ ପାଖେ ରହିଲେ ସୂର୍ଯ୍ୟ ପରାଗ, ଆଉ ଇଆଡେ ରହିଲେ ଚନ୍ଦ୍ର ଗ୍ରହଣ।